ହାଇ ଫ୍ରେଣ୍ଡସ୍, କବିତା ଫୁଡ୍ ଫୁଡ୍‌କେ ମୁଇଁ ସ୍ୱାଗତ କରୁଛେଁ। ଆଏଜ୍ ବନଉଛେଁ ଆଲୁ କଷାର ରେସିପି। ଆଲୁ କଷା ଯେ ସିମ୍ପଲ୍ ତରିକା ଥି ବନାବି, ମସଲା ମସଲି ବେଶୀ ନି ଦିଏଁ। ସେଟା ରୁଟି ସଙ୍ଗେ ବି ଖାଇ ହେବା ଆଉ ଭାତ ସଙ୍ଗେ ବି ଖାଇ ହେବା। ଚାଲୁନ୍ ଫିର୍ ମୁଇଁ ଗ୍ୟାସଟା ଜଲେଇ ଦଉଛେଁ ଆଉ କଢ଼େଇ ବସେଇ ଦଉଛେଁ। ଆଉ କଢ଼େଇ ଥି ସକାଲେ ମୁଇଁ ପୁଡ଼ି ବନେଇଥିଲି, ହେଥି ତେଲ୍ ଥିଲା ବେଲେ ଅଧା କମେଇକିରି ଅଧା ଯେତ୍କି ଇଥି ମୁଇଁ ରାନ୍ଧବି, ହେଇ ହିସାବରେ ତେଲ୍ ଦେଇଦେବି। ଏଟା ଗରମ ହେଇଗଲାନ, ମୁଇଁ ଦେଇ ଦଉଛେଁ ଏଖେନ୍ ସୁରସୋ। ଆର୍ ଦେଇ ଦଉଛେଁ ପିଆଜ୍ ଦୁଇଟା କାଟିକି ରଖିଥିଲି। ପିଆଜକେ ଟିକେ ଲାଲ୍ ହେବା ତକ୍ ଭାଜ୍ମା। ଏଇଥିଲେ ମୁଇଁ ନେଇଛେଁ ଯେ ଗୁଟେ ଟମାଟର, ଧନିଆ ପତର୍ ଆଉ ଆଲୁ ନେଇଛେଁ ଦୁଇଟା ବଡ଼ ବଡ଼ଟା। ଆଉ ପିଆଜକେ ଏଖେନ୍ ଭାଜ୍ମା ଲାଲ୍ କରିକି ଟିକେ, ବେଶୀ ଲାଲ୍ ବି ନି କରୁ, ମିଡିୟମ୍ ସାଇଜର। ପିଆଜଟା ଭାଜି ହେଇଗଲାନ, ଆରେ ମୁଇଁ ଦେଇଛେଁ ଟମାଟର ଆଉ ସେନୁ ହଲ୍ଦି ଦେଇଦେବି। ବେଶୀ ଦେଇ ଦଉଛେଁ ଏଖେନ୍ ହଲ୍ଦି ଟିକେ, ହଲ୍ଦି ବି ବେଶୀ ପରିମାଣରେ ନି ଦିଏଁ। ମର୍ଚି ଗୁଣ୍ଡା ଟିକେ, ଏଟାକେ ଫେର୍ ଏଖେନ୍ ଟମାଟରଟା ସିଝବା ତକ୍ ଟିକେ ଏଟାକେ ଭାଜ୍ମା। ଏଖେନ୍ ଟିକେ ମୁଇଁ ଆଲୁକେ ଦେଇଦେବି। ଇଟା ଭଲସେ ଟମାଟର ବି ସିଝିଗଲାନ, ଭାଜି ହେଇଗଲାନ। ଏଥିକେ ମୁଇଁ ମସଲା ନି ଦିଏଁ ଆଉ ଏଖେନ୍ ଆଲୁକେ ଦେବି। ଆଲୁକେ ଦେଇକିରି ଫେର୍ ଟିକେ ଏଟାକେ ଭାଜବି। ଆଲୁକେ ଦେଇକିରି ଏଟା ଟିକେ ଆଗେ ଗ୍ୟାସ୍‌କେ ମୁଇଁ ମିଡିୟମ୍ କରିଦେଇଛେଁ। ଆଉ ଏଟାକେ ମୁଇଁ ଏଖେନ୍ ଏନ୍ତା ଭାଜବି। ଆଉ ଏଥି ମୁଇଁ ସ୍ୱାଦ ଅନୁସାରେ ଏଖେନ୍ ନୁନ୍ ଦେଇ ଦଉଛେଁ। ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ଏଟାକେ ଭଲ୍ କରି ମିଶେଇ ଦେବି। ଏଟାକେ 2 ମିନିଟ୍ କେତେ ଭାଜବି, ଆର୍ ତାର୍ ପଛେ ପାଏନ୍ ଟିକେ ଦେଇଦେବି। ଏଟାକେ ଏଖେନ୍ 2 ମିନିଟ୍ ଏଟା ଭାଜଲା ପରେ ଏଥିକେ ପାଏନ୍ ଟିକେ ଦେଇଦେବି। ଏଥି ପାଏନ୍ ଦେଇଦେଲି ମୁଇଁ, ଏନ୍ତା କପେ, 2 କପ୍ ବାଗିର୍। ଏଥିକେ ଏଖେନ୍ ଭଜା ହେଇଥିବା ଜିରା ଆଉ ମର୍ଚି ଭାଜିକିରି ସେଟା ଚୁରିକି ରଖିଥିଲି, ହେଇଟା ଦେଇଦେବି ଏଥିକେ ଚାମଚେ, 1.5 ଚାମଚ ବାଗିର୍। ଏଥିକେ କିଛି ମସଲା ନି ପଡ଼େ, ଏଟା ଏନ୍ତା ନ ଭଲ୍ ଲାଗ୍ବା। ଏଟାକେ ଏଖେନ୍ ଢାପିକିରି ଏଟା ସିଝବା ଲାଗି ଦେବି, ଢାପି ଦେବି ଗୁଟେ ଢାପନି ଆଉ ତାକେ 5-10 ମିନିଟ୍ ସିଝବାର୍ ଲାଗି ଛାଡ଼ିଦେବି। ଦେଖୁନ୍, ଆଲୁ କଷାଟା ହେଇଗଲା, ଏଥି ମୁଇଁ ଧନିଆ ପତର ଏଖେନ୍ ଦେଇ ଦଉଛେଁ। ଆଉ ଗ୍ୟାସଟା ମୁଇଁ ବନ୍ଦ କରିଦେଇଛେଁ। ଆଉ ଏଟାକେ ମିଶେଇ ଦେବି। ଦେଖୁନ୍, କେତେ ବଢ଼ିଆ ଦେଖାଯାଉଛେ। ମୁଇଁ ଏଖେନ୍ ବାଢ଼ିକି ଦେଖଉଛେଁ। ଏନ୍ତା ଟିକେ ଟିକେ ଝୋଲ୍ ଝୋଲ୍ ଥିଲେ ବି ବନବା, ଆଉ ଟିକେ ଶୁଖା କରିଦେଲେ ବି ବନବା ହେଟା। ବାକି ମୁଇଁ ଏତ୍କି କର୍ କରବି, ପଛେ ଆଲୁଟା ତାର୍ ରସ୍‌ଟା ଟିକେ ଚୁହି ଦେସି, ବୋଇଲେ ହେଥିଲାଗି ଏତ୍କି କର୍ କରବି। ଆଲୁ କଷାଟା ବନେଇକି ରେଡି ହେଇଗଲା। ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ଆପଣମାନେ ବି ଏନ୍ତା ଆଲୁ କଷା ବନେଇକି ଦେଖବେ। ଏଟା ବିନା ମସଲା, କମ୍ ମସଲା ଥି ହେସି, ଖାଲି ଜିରା ଆଉ ମର୍ଚି ଭାଜିକିରି ସେଟାକେ ମୁଇଁ ଦେଇଛେଁ। ଆଉ ବନେଇକିରି ଦେଖବେ, ଖାଇକି ଦେଖବେ ଆଉ କମେଣ୍ଟ କରିକି ଜନାବେ। ଆଉ କାଲକେ ଫେର୍ ମୁଇଁ ଆଉ ଗୁଟେ ନୂଆ ରେସିପି ସଙ୍ଗେ ଫେର୍ ଆସୁଛେଁ। ଆଉ ଇ ସବସ୍କ୍ରାଇବ୍ ବଟନ୍ ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ସେଟା ବି ପ୍ରେସ୍ କରବାର୍ ଲାଗି ନି ଭୁଲବେ। ଆଉ ନମସ୍କାର।